ଆମର୍ କଲେଜର ଫେରୱାଲ ଫଙ୍କସନ୍ ନେ ଏନ୍ତା କାଣା ହେଲା ଯେ ଆମର୍ ପିଟି ସାର୍‌କେ ଗେଡ଼ା ଧରିକରି ବୁଲବାକେ ପଡଲା। ହେଲୋ ଗାଇସ୍, ନମସ୍ତେ, କେନ୍ତା ଅଛ ସମସ୍ତେ? ମୁଇଁ ଆସି ଯାଇଛେଁ ଆମର୍ କଲେଜକେ। ଆଜି ଦେମୁ ସେକେଣ୍ଡ ଇୟର୍‌କେ ଫେରୱାଲ। କାଣା କାଣା ମାନେ ହଉଛେ ଯେ ଫେରୱାଲ ନେ, ଚାଲ ଦେଖମା। ପହେଲା ତ ଏନେ ସେକେଣ୍ଡ ଇୟର୍‌କେ ହଲ୍ ଭିତରକେ ସ୍ୱାଗତ କରୁଥିସତ୍। ତାପରେ ହଲ୍ ଭିତରକେ ବି ସମସ୍ତେ ଆସି ପକାସତ୍। ସମସ୍ତେ ଆସି ସାରଲା ପରେ ଏନେ ଡ୍ୟାନ୍ସ ପ୍ରୋଗ୍ରାମ ବି ଷ୍ଟାର୍ଟ ହେଇଯେସି। ତାପରେ ହେଇଯେସି ଏନେ ଆମର୍ ଧୁରକୁଟା ଡ୍ୟାନ୍ସ ଷ୍ଟାର୍ଟ। ଘିଚି କରି ଦେ, ଜାକି ଦେ, ଜାକି କରି ଦେ, ଘିଚି ଦେ, ଦନା ଦନ। ତାପରେ ଏନେ ଲାଇନ୍ ଲାଗିଛତ୍ ଖାନା ଖାଇବା ଲାଗି। ଏନେ ଆମର୍ ପାର୍ଟନର ମାନେ ଲାଗି ପଡ଼ିଛତ୍ ଖାନା ଦେବା ଲାଗି, ଦେଖି ପାରୁଥିବେ। ଆଜିର୍ ଭିଡିଓଟା ଏତ୍କି ଥିଲା ଗାଇସ୍, ଭଲ୍ ଲାଗଲା ଲାଇକ୍ ଫଲୋ ଗୁଟେ ମାରିଦେବ। मिलते हैं नेक्स्ट वीडियो पे।